ଏଟା ମଙ୍ଗଳବାର ଦିନ ଉପର ବେଲା ଆଇଲୁ। ଘରୁ ବାହାରଲା ବେଲକେ ଆମକୁ ପୁରା 5:30 ଉପରକେ ହେଇଗଲା। ତ ଘରେ କାମ ଟିକେ ଥିଲା, ସାରି କରି ଆସଲୁ। ବୋଲେ ବିହାଘର ବି ଥିଲା, ବିହାଘର ହେଟା ଆଟେଣ୍ଡ କରିଦେଲି। ଆଉ ଏଇଟା ପଲେଇ ଆସିନି ବୋଲେ ବୁଧବାର ଦିନ ଆର୍ ଭିଡ଼ିଓ ନି ବନେ, ଏଇଟା ଡାଇରେକ୍ଟ ଗୁରୁବାର ଦିନଟା ଯେନ୍ଟା କି ଆସଲି ଆର୍ ହେଟା ଇଟିଲି ଲାଗି ଚାଉଲ ଆଉ ବିରି ବୁତରେଇ ଥିଲି। ଆଉ ଏଇଟା ସକାଲେ ଲୋପାମୁଦ୍ରା ତ ମତେ ଛାଡ଼ିଦେଲେ ତାମାନେ ରାତିରେ, ସକାଲୁ ସେ ତାମାନେ ପଲାଲେ ସ୍କୁଲର ଲାଗି। ଯେହେତୁ ଛୁଟି ନି ଦେଇ ଏଥର, ସେ ଆମର ଯେନ୍ ଛୁଟି ଥିଲା, ପଞ୍ଚାୟତ ଦିବସ, ତ ସେଟା ଛୁଟି କ୍ୟାନସେଲ୍ ହେଲା, ତ ସେଥିର ଲାଗି ସେ ସକାଲୁ ପଲାଲେ, ମତେ ଛାଡ଼ିଦେଲେ। ଆରୁ ତ ନି ହେଲେ ମୁଇଁ ବସ୍ରେ ଆଇମି ବୋଲିଥିଲି ଯେ ନାଇଁ, ଆଉ ରାତି କାଏଁ ଯେ ରହେମା, ଯାଉଁ ଛାଡ଼ିଦେମି ବୋଇଲେ। ବୋଇଲେ ହେଟା ପଲେଇ ଆସ୍ନୁ। ଇଟା ସକାଲୁ ଇଟା ମୁଇଁ ତାମାନେ ବୁଧବାର ଦିନ ତ ନାଇଁ କରେ ଭିଡ଼ିଓ, ଆଉ ଇଟା ଗୁରୁବାର ଦିନଟା ସକାଲଟା ଯେନ୍ଟା କି ଇଟା ଇଟିଲି ବନେଇ ଦଉଛେଁ ଟିଫିନ୍ର ଲାଗି। ଆଉ ଟିଫିନ୍ ବନେଇ ସାରିଲା ପରେ ଲୋପାକେ ଖାଇବାକେ ଦେଇଦେମି। ଆଉ ଜାଣା ହଉ ତ ସକାଲୁ ଇଟିଲି ହଉ କି ଜାଣା ହଉ କଲେ ଯା, ବାକି ନି ଏଇଥିରେ ଇଟିଲି କଲେ ବଢ଼ିଆ ହେସି, କପଡ଼ା ଦେଇକରି ପୁରା ଲାଗେନି ବି ସେ ଆମର୍ ଯେନ୍ ଡାଲାରେ, ତାମାନେ ସେ ଯେନ୍ ଇ ଛାଞ୍ଚରେ, ଇଟିଲି ଛାଞ୍ଚର ସେ ଯେନ୍ କଣା ମାନଙ୍କୁ କିଛି ନି ଲାଗେ। ତ କପଡ଼ାରେ ଏନ୍ତା କରି ଝାରି ଦେବେ, ପାନି ଟିକେ ଦେଇଦେବେ ବେଲେ ତ ବହୁତ ବଢ଼ିଆ। ଥିର୍ ଲାଗି ନି ଦାଏଲ୍ ତରକାରୀ କରିଦେଇଛେଁ, ପୁରା ବଢ଼ିଆ ହେଇଛେ। ଏଇ ସାମ୍ବର ମସଲା ନି ଥାଇ ଯେନ୍ ମ୍ୟାଗି ମସଲା ଦେଇଥିଲି, ଆର୍ ମସଲା ଗୁଣ୍ଡ କିଛି ନି ଦେଇ ହେନ୍ତା କରି ବନେଇଥିଲି। ଆଉ ଏଟା ଦାଏଲ୍ ଚଟନି, ତିଆସି ଦାଏଲ୍ ଯେନ୍ଟା କି ବୁଟ୍ ଦାଏଲ୍ ଆମର୍। ତ ରାଗ୍ ଚଟନି ଆର୍ ନି ବନେଇନ, ଆଉ ଏଥିରେ ଟିକେ ମିର୍ଚା, ଶୁଖା ମିର୍ଚାଟେ ଦେଇ ଦେଇଥିଲି, ପୁରା ଟିକେ ଟିକେ ରାଗ୍ ରାଗ୍ କରୁଥିଲା, ଠିକ୍ ହେଇଥିଲା। ତ ଏଇଟା ନି ଲୋପାର୍ ଲାଗି ବନେଇଦେଲିନ ଇଟିଲି, ସେ ତାକେ ଆଗ ଖାଇବାକେ ଦେଲେ, ତାପରେ ଫେର୍ ପଢ଼ି ବସବା ଖାଇକରି। ତ ପେଟ୍ ଖାଲି ହେଲେ ବି ଭଲ୍ ନି, ସେ ଛୁଆମାନଙ୍କର ମନ୍ ଏକା ନି ଲାଗେ ପଢ଼ାତି, ହେଥିଲାଗି ଠିକ୍ ଟାଇମ୍ରେ ଖାଇବାକେ ଦେବେ ବୋଲେ ଭଲ୍ ଏ। ତ ସେଥିର ଲାଗି ତ ମା ଛୁଆମାନଙ୍କୁ ଜୁଗବାକେ ପଡ଼୍ସି। ଆର୍ ଟାଇମଲି ପରୀକ୍ଷା ଟାଇମ୍ରେ ତ ବେଶୀ କରି, ବାକି ଦିନ ତ ହଷ୍ଟେଲରେ ଥିଲା ଯେ ଚଲୁଥିଲା, ଏଟା ଯେହେତୁ ଘରେ ଅଛେ ସେଥିର ଲାଗି ନିଜକେ ଟିକେ କେୟାର କରବାକେ ପଡୁଛେ। ତ ଏଇଟା ଇଟିଲି ଚଟନି ରେଡି ହେଇଗଲାନ, ତାହାକେ ଏଇଟା ଦେଇ ଦଉଛେଁ ଖାଇବାକେ। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଁ ମିତା, ପଣ୍ଡା ସିଷ୍ଟର ଭ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଚା ନି ବସା, ହେଟା ସେ କାଢ଼ା ବନେଇଥିଲି, କାଢ଼ା ବନେଇଥିଲି, କାଢ଼ା ବନେଇଥିଲି। ବୋଇଲେ, ଚାଲୁନ୍, ଭିଡ଼ିଓରେ ରହୁନ୍, କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗେ, ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ, ସବସ୍କ୍ରାଇବ୍ କରବେ। ତ ବୋଇଲେ ଏଟା ଆସ୍ନୁ ଆମେ ମଙ୍ଗଳବାର ଦିନ, ଆଉ କାଲି ବୁଧବାର ଭିଡ଼ିଓ ନାଇଁ ବନେଇନ, ଆଉ ଏଟା ଆଜିକା ଭିଡ଼ିଓ ଆରମ୍ଭ କରୁଛେଁ। ତ ଘରୁ ଆଇଲା ବେଲକେ ପୁରା ଲେଟ୍ ହେଇଗଲା, ଆମେ 5:30 ବଜେ ବାହାରି କରି ଆସ୍ନୁ ଘରୁ, ତ ସେଥିର ଲାଗି ଆର୍ ଭିଡ଼ିଓ ନି ବନେଇନ। ଆଉ ବିହାଘର ଥିଲା, ହେଟା ଯାଇଥିଲି। ଆଉ ଚାଲୁନ୍, ଆଜି ଭିଡ଼ିଓରେ ରହୁନ୍। ଆଜି କାଣା କାଣା ଦିନ ଭର କରିଛେଁ ମା ଘରଟା ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ଆମର୍ ମା ଘର ରୁଟିନ୍ ଦେଖିବେ। ତ ଚାଲୁନ୍, ଭିଡ଼ିଓରେ ରହୁନ୍। କାଣା କାଣା ଆଜି ତ କର୍ମି, ଇହା ତ ଟିଫିନ୍ଟା ସରିଗଲାନ, ଆଉ ଟିଫିନ୍ରେ ଇଟିଲି କରିଥିଲି, ଇଟିଲି ଆଉ ଚଟନି କରି ଆଉ ତରକାରୀ କରିଦେଇଥିଲି। ତ ଲୋପାକେ ହେଟା ଖାଇବାକେ ଦେଇଦେଲି ଆଗ, ଆରୁ ଇହାଦେ ହେଟା ମୁଇଁ କଥା ହେସି, ଆର୍ ଭିଡ଼ିଓଟା ଆରମ୍ଭ କରସି ବୋଇଲି। ଆଉ ଯେ ଇହାଦେ ଭିଡ଼ିଓ ଇଟା ଆରମ୍ଭ କରଛେଁ, ଆଉ ଯୋଉ ଆଗ ଖାନା ପିନା ଟିକେ କର୍ମା, ତାପରେ ଫେର୍ ରନ୍ଧା ବଢ଼ା କର୍ମା। ଯାଅ ଖାମା। ଚାହା ମତେ ଟିକେ ଦେବୁ, ଚାହା। ଟିଫିନ୍ ପତର୍ ସରଲା, ତାପରେ ଇଟା ଟିଫିନ୍ ପତର୍ ମୋର୍ ମା ହେଟା ଗଧା ପଧା କଲା, ପୂଜା ପୂଜି କଲା। ଆର୍ ମା ଘରକେ ଆଇଲେ ଟିକେ ଯେନ୍ତା କଲେ ବି ଲେଟ୍ ହେସି, ଇ ଲୋକର୍ ବି ଗଧା ପଧା ହେନ୍ତା ହେଇଯାଏସି। କାଁ କରବେ, ହେନ୍ତା ଘରେ ବି କିଛି ହେନ୍ତା କାମ୍ ନିନ ବେଲେ ସେଥିର ଲାଗି। ତ ଶୁଇଥିବ ବେଲେ ବି ନିକେ ନାଇଁ ଉଠେ ମୋର୍ ମା, ଆରୁ ଶୁଇଥା ନି ଯା ଟିକେ ବେଲେ ବଲସି, ଯାହା ହେଲେ ବି ମା ମା ଏ। ବେଲେ ମୋର୍ ମାର୍ ସାଙ୍ଗେ ଆଜି ଆପଣମାନଙ୍କୁ ଇଟା ଭେଟଉଛେଁ। ତ ମୋର୍ ମା ଇଟା ତୁନ୍ ଶାଗ୍ କାଟି ଲାଗୁଛେ ବେଲେ ନି, ମୁଇଁ କାଟିମି ବେଲେ ନାଇଁ ବେଲେ, ତୁଇ କେନ କାଟି ଜାନବୁ ତ, ତାମାନେ ଆମର୍ ଯେନ୍ ଇ ପଣସ୍ ବେଲା ହେଟା କାଟି ଦଉଛେ ସେ। ତ ଏଟା ରାନ୍ଧାଲେ ଏଟା କଟା ବଛା କରୁଛୁଁ, ବେଲେ ମୁଇଁ ବି କାଟୁଛେଁ ଆଉ ସେ ବି କାଟୁଛେ। ମୁଇଁ ଚକୁରେ କାଟୁଛେଁ, ମା ଚେତି ପନଖିରେ କାଟୁଛେ। ବୁଡ଼ିଗଲା। ଏ ପଣସ୍। ଇଟା ଦାଏଲ୍ ହେଲାନ, ଇଟା ଚନା ଦାଏଲ୍ ଆଜି ନି ମୁନଗା କରି ରାନ୍ଧିଛୁଁ ଆଜିକା। ତ ମୋର୍ ମା ଏନ୍ତାଟା ମାନକେ ବହୁତ୍ ପସନ୍ଦ କରସି, ବୋଇଲେ ହେଥିର ଲାଗି ଇଟା ରାନ୍ଧିଛୁଁ। ଏଟା ରାନ୍ଧ ବୋଇଲେ ସବୁଦିନ ମିଶେଇ ଗୁଲେଇ କରି ସବୁ ଖାଇବାର୍ କଥା ଦାଏଲ୍ ମାନେ ବି। ତ ମୁଇଁ ବି ବୋଇଲି ଭଲ୍ ଲାଗ୍ସି ରାନ୍ଧୁ ବୋଇଲେ। ତ ଇଟା ମୁନଗା ଥିଲା ବୋଇଲେ ନି, ହେଥିର ଲାଗି ରାନ୍ଧନୁ, କମ୍ ମୁନଗା ଥିଲା ବୋଇଲେ ଚନା ଦାଏଲ୍ରେ ମିଶେଇ କରି ରାନ୍ଧିଦେଲୁ। ତାପରେ ଇଆଡ଼େ ଭାତ୍ ବସିଛେ, ଚାଉଲ୍ ଲଗେଇଦେଲିନ ଇଟା। ଆଉ ଇଟା ପଣସ୍ ସିଝେଇ ଦେଇଛେଁ, ଆଉ ଇଟା ଉଇଲ୍ ଶାଗ୍ ବସିଛେ। ତ ଉଇଲ୍ ଶାଗ୍ ହେବା, ପଣସ୍କେ ଭଜା କରମି, ଆଉ ଯେ କଦଲୀ ଭଜା କରମି। ତାପରେ ଆମର୍ ଦାଏଲ୍ ହେଲାନ। ତ ଉଇଲ୍ ଶାଗ୍ ହେଲାନ, ଢାପି ଦଉଛେଁ। ଆଉ ଯେ ନି ବରି ତ, ସରି, ବରି ବୋଲଛେଁ ନ, ଭଜାଟା ପଛେ ଭାଜମୁ। ଆରୁ ଆମର୍ ସିଝି ଗଲାନ ବି ଇଟା, ଯେନ୍ ଆମର୍ ପଣସ୍ କଷିଟା କିନି, ହେଥିର ଲାଗି ପୁରା ଲାଲ୍ ଲାଲ୍ ଦିଶେ, ବାକି ନି ସିଝି ଗଲାନ ଇଟା ପୁରା। ଆର୍ ଫ୍ରିଜରେ ଟିକେ ରଖିଦେଲେ ଯେନ୍ତା ହେଲେ କେରେ ଲାଗି, ବାକି ସିଝିଲାନ କଷିଟା ଭଲ୍ ଲାଗ୍ସି ଖାଇବାର୍ ଲାଗି। ତ ଇଟା ଭଜା କରମି, ଇଟା ପଛେକା ଗରମ ଗରମ ଭାଜମି, ଭାତ୍ ହଉଛେ। ତ ମୋର୍ ମା ନି ଲିଆ ବରି ପକେଇଛେ ଯେ ଉପରକେ ଏଟା ହିଟେଇ ଯାଉଛୁଁ, କେନ୍ତା ହେଇଛେ ଚାଲୁନ୍ ଲିଆ ବରି ଦେଖାମି। ଥାଉ। ତ ଦେଖୁନ୍, ମଶାରୀରେ କେନ୍ତା ଲିଆ ବରି ପକେଇଛେ, ପୁରା ଗୁଟା ଗୁଟା ହେଇକରି ହିଟୁଛେ। ଆରୁ ଇଥିରଟା ନି କେନ୍ତା କରି ପକାସି ଯେ ମୁଇଁ ଆପଣମାନଙ୍କୁ ପୁରା ତାର ପୁରା ଫୁଲ୍ ଭିଡିଓ ଦେମି, ପୁରା ରେସିପିର ଦେମି ପୁରା। କେନ୍ ପ୍ରୋସେସ୍‌ରେ ଲିଆ ବଡ଼ି ପକାସି ଯେ ଏନ୍ତା ଗୁଟା ଗୁଟା ବି ହେସି ଆର୍ ପୁରା ସୁନ୍ଦର ହେଇଥିସି। ଦେଖ, ପୁରା ଗୁଟ ଗୁଟ ହେଇ ହିଟୁଛେ, କେନ୍ତା ଯତ୍ନେ ହିଟୁଛେ। ବହୁତ ମେହନତ କରି କରି ବଡ଼ି ପକାସି ଭଲ୍ କରି। ସରି ଯାଇଛେ ପାଲେଟ୍। ଟିକେ ପାଏନ୍ ଟିକେ ଝିଟି ଦେମା। ଥାଉ, ପଛେ ଇଟା ମୁଇଁ। ହଏ, ପାଏନ୍ ଟିକେ ତଲେ ଝିଟି ଦେମା। ଛିତଲା ତଲେ ଥାଉ। ଇଟା ଆଗରୁ ପକେଇଥିଲା, ଏଇଟା ଟିକେ ମୁଟା ମୁଟା ହେଇଛେ, ତାର୍ ମନକେ ନି ହେବାର, ଇ ଲିଆ ନିକେ ନାଇଁ ଫୁଟି ଟିକେ ବୋଇଲେ ହେଥିର ଲାଗି ଇଟା ହେଇଛେ, ବାକି ନିକେ ପୁରା ସବୁ ଗୁଟା ଗୁଟା ହେଇକରି କେନ୍ତା ସୁନ୍ଦର ହେଇଛେ। ଏଇଟା ଚୁଡ଼ିରେ ପକେଇଛନ୍। ଏବେ ଏନ୍ତା କରି ପକଉଛନ୍ ବୋଇଲେ ଗୁଟା ଗୁଟା ହଉଛେ। ଆଗ ତ ସାଦା କରି ପକଉଥିଲେ ବି ବଢ଼ିଆ ହେସି। ଆରେ ଇ ହେ ବଡ଼ି ନିକେ ପୁରା ଛାନିଦେବ ବୋଇଲେ ପୁରା ଜାଲି ବାଗିନ୍ ହେଇଯାଏସି। ତ ଖରା ହେଲାନ ବହୁତଟେ। ତ ଇଟା ବି ପକେଇଛେ, ଇଟା ଉଲ୍ଟେଇଛେ। ଦେଖୁନ୍, ଫାଟବାର୍ ନି ଗୁଟେ ବି, ପୁରା କପଡ଼ାରେ ପକେଇଛେ ଯେ ବି। ଇଟା ଏନ୍ତା କରି ଉଲ୍ଟେଇଛେ ବୋଇଲେ ନି ଇଟା କରେ ନା ସବୁ, ଖାଲି ଏତେ ଟିକେ ଟିକେ ଦେଖେଇ ଦଉଛେ। ଇଟା ଶୁଖିଗଲେ ଇଟା ହିଟାବା ଫେର୍ ସବୁ। ଜାଗା ନି ହୁଏ। ହେବା। ହେଇଗଲେ ଟିକେ ଟିକେ। କାଣା ଗୋ? ଇଡଲିକେ ଫ୍ରିଜ୍ ରଖି ତ ଚାର୍ ବଜେ ଖାଇବ। ଟିକେ ନ ଅଛେ କାଏଁ ସେ। ରନ୍ଧା ବଢ଼ାଟା ସଇଲାନ, ବୋଇଲେ ରନ୍ଧା ସାଇଲୁ, ପଛେ ଖାଇମୁ ବୋଇଲୁ, ଟାଇମ୍ ନି ହେଇତେ, ବୋଇଲେ ମା ହେଟା କାନ୍ଦୁଲ୍ ଆଉ ଯେ ନିକେ ମୁଗ୍ ରଖିଥିଲା ଭାଜି କରି, ଅଧା ଅଧା ଭାଜିଥିଲା ଆର୍ ଅଧା ତ, ବୋଇଲେ ଦେଶୀ କାନ୍ଦୁଲ୍ ଯେନ୍ଟା କି ଭଜେ କରବାକେ ଦେଇ ଦେଇଛେ, ବୋଇଲେ ସେଟା ତ ଭଜବାକେ ନି ପଡ଼େ କି ଏନ୍ତା ତାମାନେ ଦଲବାକେ ବି ନି ପଡ଼େ, ଏଟା ଦୁରା ରଖିଥିଲା ତାମାନେ ଖାଇବାର୍ ଲାଗି। ବୋଇଲେ ମତେ ବୋଇଲା କି ଏଟା ଦଲି ଦେମା ବୋଇଲା, ବୋଇଲେ ମୁଇଁ ବୋଇଲି କି ବସିଛୁଁ ତ ତାର୍ ଦଲି ଦେମା ଏଟା। ଆଉ ଏନ୍ତା ବସିଥିଲା ବେଲକେ ଏନ୍ତା କାମ୍ ମାନେ ଏକା କରି ହେସି। ତ ମୋର୍ ମା ଏନ୍ତାଟା ମାନଙ୍କର୍ ତାର୍ ବହୁତ୍ ତାମାନେ କରି ପାରସି ଆର୍ ବହୁତ୍ ଷ୍ଟ୍ରଙ୍ଗ ବି ଅଛେ। ବୟସ୍ ହେଲେ ହେଲେ କାଁ କରବେ ନି କେଁ, ବହୁତ୍ କାମ୍ କାଜ୍ ସବୁ କରି ପାରସି ପୁରା। ବୋଇଲେ ମୁଇଁ ବୋଇଲି କି ଏତେ ଏତେ ତୁଇ ଏକ୍ଲା କରବୁ କେଁ, ଆର୍ ଦେ ମୁଇଁ ଦଲି ଦେମି ଆର୍ ତୁଇ ଢଲେଇ ଦେ ବୋଇଲି, ବୋଇଲେ ସେ ଢଲଉଛେ ଆର୍ ମୁଇଁ ଦଲି ଦଉଛେଁ। ବୋଇଲେ ଏନ୍ତା କରି କରବେ ବୋଇଲେ ଇ ରୁବନା, ସରି, ରୁବନା ବୋଲୁଛେଁ, ଜନ୍ତାଟା ନିକେଁ ବହୁତ୍ ଭଲ୍ ଲାଗ୍ସି। ତାମାନେ ଦାଏଲ୍ ଆମେ ମେସିନ୍‌ରେ ଭାଜ୍ଲେ କି ଜାଣା କଲେ ବି ନିକେଁ ଘନାର୍ ଦାଏଲ୍ ଆଉ ଯେ ଆମର୍ ଇ ଯେନ୍ ଜନ୍ତାର ନିକେଁ ପିସ୍ଲାଟା ବହୁତ୍ ବଢ଼ିଆଁ ପୁରା। ବୋଇଲେ ଏଇଟା ସବୁ ଦଲି ଦୁଲା ସାରଲୁ, ଆଉ ଇଟା ଖାଇ ବସଲୁନ। ଆମେ ଖାଇଲା ବେଲକେ ପୁରା 1 ଉପରକେ ହେଇଗଲା, ସବୁ ସାରିଦେଲୁ କାମ୍। ଆଉ ଇଟା ତିନି ଜଣଙ୍କଟା ବାନ୍ଧିଛୁ, ଲୋପାଟ୍ଟା, ମୋରଟା ଆଉ ମା ଆର୍ ମୁଇଁ କରି ଇଟା ବସିକରି ଖାଉଛୁଁ, ଆର୍ ମଜା କରି କଥା ହେଇ ହେଇ ଖାଉଛୁଁ ପୁରା।